good afternoon, actually good evening, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କାରଣ 5 ବାଜଲା ଏବେ ଯାଇକରି ମୁଇଁ ଭିଡିଓଟା ଷ୍ଟାର୍ଟ କରୁଛେଁ। ତ ସକାଲୁ କିନି ମତେ ମାନେ ଉଠଲା ବେଲୁ ହିଁ କିନି ସକ୍ ଦୁଖୁଥିଲା ଆର୍ ମତେ ଲାଗୁଥିଲା ଯେ ମତେ ଜର୍ ହେବା, ଜର୍ ହେବା ବାଗି। ତ ଆକ୍ଚୁଆଲି ଏନ୍ତା ଜର୍ ହେଇଛେ। ଫ୍ରେଣ୍ଡ ମାନେ, ଆଜ୍ କାମ୍ ହେଲା, କାମ୍ କେ ଦେଖିକରି ଆମର ମ୍ୟାଡମ୍ କେ ଜର୍ ହେଇଗଲା। ସାୟଦ ମତେ କାମ୍ କରାଏ ପଡୁକରି। ଆର୍ ଇ ଆବାଜ ଯେନ୍ ବଦଲି ଯାଇଛେ, ଇଟା କେନ୍ତେ ଲାଗି ବଦଲିଛେ? କେନ୍ତା? ହେଟା ନିଜେ ବଦଲାଲେ ବି ନା। ହଁ। ତମେ ହେନ୍ତା ବାହାନା ମାରସ ହେନ୍ତା ହେଲେ। ମୁଇଁ କ୍ୟା ବସିଲ ଆଜ୍? ଏ ବାବୁକେ କାମ୍ ପଡ଼ିଯିବା ଯେ ଦେଖବନୁ, ସାଙ୍ଗେ ଜର୍ ହେଇଯିବା। ହେ, ତମର୍ ଭାଗର୍ ଜର୍ କିନି ମତେ ହଉଛେ, ଜାନୁଛ ତ? ମାନେ ମୁଇଁ ତମର୍ ଅଧା ଅଙ୍ଗ କିନି, ହେଥିର୍ ଲାଗି ତମକେ ଭଲ୍ କରି ରଖିଥ ଆର୍ ମତେ ପଛେ ଜର୍ ହୁଏନି। ବାପରେ। ତ ଆଜ୍ କିନି ଆମର୍ ଘରେ ଟିକେ କାମ୍ ହେଲା। ଆକ୍ଚୁଆଲି କାଣା କାମ୍ ହେଇଛେ, ଚାଲ ମୁଇଁ ବତଉଛେଁ। ତ ସେତ୍କି ଭିତରେ ଭିଡିଓକେ ଗୁଟେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। କେନ୍ଟା କହିଦିଅ, କେନ୍ଟା କହିଦିଅ। ଆମର୍ ମ୍ୟାଡମର ସପନା ଇ ବର୍ଷ ପୁରା ହେବାକେ ଯାଉଛେ। କେନ ସେଟା ତାଜମହଲ ଘର? ମୁଇଁ ତ କହିଥିଲି ତମକେ ଯେ ଆସବାର ଆଗୁ ଯେ ମତେ କିନି ଚାର୍ ବଖରା ପର୍ଚି ଗୁଟେ, ସେତି ବାଥରୁମ୍, ଲାଟ୍ରିନ୍ ସବୁ ଆଟାଚ୍ ଥିବା, ତାର ସାଙ୍ଗେ ପୂଜା ଘର ଗୁଟେ ଅଲଗା ଥିବା, କିଚେନ୍ ଗୁଟେ ଅଲଗା ଥିବା, ସେନ ଫେର୍ ସିଢ଼ି ଥିବା, ଇ ସବୁ ଜିନିଷ୍ ମୁଇଁ କହିଥିଲି। ଟାଇଲ୍ସ ବସା ହେଇଥିବା, ବହୁତ ଚକ୍ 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 କରୁଥିବା, ରଙ୍ଗୀନ ରଙ୍ଗୀନ ଲାଇଟ୍ ଲାଗିଥିବା। ମୁଇଁ ଯେନ କି ଭିଡିଓ ବନାମି ବେଲେ ମତେ ପୁରା ମାନେ ଅଲଗା ଦୁନିଆକେ ପହଞ୍ଚିଲା ଫିଲ୍ ହଉଥିବା। ଇ ସବୁ ଜିନିଷ୍ କହିଥିଲି, କାହିଁ ଗଲା? ତ ନଏତ୍ କେ ଯାହା ଯେ। ଆମର ତ ଲାଟ୍ରିନ୍ ଥିଲା, ଆମେ ୟୁଜ୍ ନାଇଁ କରୁଥାଇ। ଓ, ଆମର ତ ଲାଟ୍ରିନ୍ ଥିଲା, ଆମେ ୟୁଜ୍ ନାଇଁ ଦେଖୁଛ, ଲାଟ୍ରିନ୍ ୟୁଜ୍ ନାଇଁ। ହେଟା ମୁଇଁ ବନେଇଛେଁ, ମୁଇଁ ବନେଇଛେଁ, ମୋର୍ ଅଂଶିକା ଦେହ ରହେଲା କେ। ବେଶୀ କିଛି ବକର ବକର କରବ ନାଇଁ, ଜାନିଛ କି ନି? ତମେ କରିଦିଛ କାଏଁ? ମହାଜନ ଘର ମାନେ ୟୁଜ୍ ନି କର। ହଁ, ଆମେ ରଖିଥିସୁଁ। ଆମେ ଲୋକକେ ଦେଖାବା ଲାଗି ରଖିଥିସୁଁ। ହଁ। ମହାଜନ ଘର ମାନେ। କେନ୍ତା ଲାଗଲା ତମକେ କହ ହେଟା? ଆର୍ ଆମର ତ କେନ୍ତା ଡଗରୁଛ, ବଡ଼ ବାଥରୁମ୍। ହଁ ତ କାଏଁ, ମୋର୍ ବୁଆ ମା କହିଥିଲେ, ତୋର୍ ମୁନୁଷ୍ ଛାତି ଥି ମୁଙ୍ଗ୍ ଦଲବୁ ବୋଲିକରି। ତ ମୁଇଁ କାଏଁ ଅଲଗା ଲୋକର୍ ମୁନୁଷ୍କେ କହିଯିମି? କଥା ଦେଖ, ମୋର୍ ବୁଆ ମା ମତେ କହିଥିଲେ ଯେ ଆମର୍ ଘର୍ ଥି ଯେନ୍ଟା ନାଇଁ ଥିବା ପୁତା, ସେଟା ବି ତୋର୍ ମୁନୁଷ୍କେ ହଟ୍ କରି କରି ମାଙ୍ଗବୁ ବୋଲିକରି। ହେଥିର୍ ଲାଗି ମୁଇଁ ତମକେ କହେମି। ଆର୍ ତୋର୍ ଶଶୁର୍ ଘରକେ ଗଲେ ବୁଲି ଯିବୁ, ତୋର୍ ମୁନୁଷ୍ ସାଙ୍ଗେ ବୁଲି ଯିବୁ, ତୋର୍ ମୁନୁଷ୍ ସାଙ୍ଗେ ଘିନି ଯିବୁ, ତୋର୍ ମୁନୁଷ୍ ଘର୍ ଥି ଖାଇବୁ, ତୋର୍ ମୁନୁଷ୍ ଘର୍ ଥି ପିନ୍ଧବୁ। ଆମକେ ହେନ୍ତା ବଡ଼୍ କରିଛନ୍ ତ ଆମେ ତମକେ ହିଁ କହେମୁ, ଜାନିଛ କି ନି? ହଁ। ସରି। ଏଜ୍ କିନି ଇଟା ଖାଲେ ନା ଝପା ହେଲା, ମାନେ ଯେନ୍ ଗିଠି ଆରୁ ବେଲ୍ ଆର୍ ସିମେଣ୍ଟ ସାନି କରି, ମାନେ କାଣା କହେସନ୍ ହେଟା? କଲମ୍। କଲମ୍ ଠିଆ କରାହେଲା। ଏଟା ଠିଆ କରି ଦେଇ କରି ଗଲେ, ପୁରା 3 ବାଜିଗଲା। ଏଜ୍ ପୁରା ମାନେ ଜବରଦସ୍ତ କାମ୍ ହେଇଛେ। ସତ୍ କଥା କହେବ, ଜର୍ ଆନୁଛେ କି ନି ଆନବାର୍ ମତେ? କାହେ? ମତେ। ଆବାଜ ଜଣା ପଡୁଛେ। ମୁଇଁ ଏଇଟା ସେ ଜର ଟାବଲେଟ୍ ଗୁଟେ ଖାଏନି ବୋଲି ଟିକେ ଭଲ୍ ଲାଗୁଛେ, ଏଛେନ୍ ଖୁରିଗିନା ମାଜବି। Thank you, thank you very much. ଏଇଟାକେ ଟିକେ ସାରି ଦେମି କାଁ ବୋଲଛେ, ଗେଠି ମନକେ କି ହେନ ପାଏନ୍ ଦେଇକରି ପଲସ୍ତର ମାରଲା ବାଗି କରିଦେମି। ଭଲ୍ ଲାଗୁଛେ ବୋଲିକରି। ଏଜ୍ କିନି ଆମର୍ ଟମିକେ କୁକୁର୍ ଗୁଟେ ଯେନ୍ ବତରେ ଚାବି ଦେଲା, ବିଚରା ଶୁଇ ଦିଛେ ନା ରେ, କଲେ କଲେ। ନା ଟମି, ଆମର୍ ପଛେ ପଛେ କିନ୍ଦରୁଥାଏ, ଏଜ୍ ଖାଲି ଶୁଇଛେ, ମତେ ଭଲ୍ ନାଇଁ ଲାଗବାର୍। ସବୁ ବସ୍ତା ମାନକେ ରଖିଥିମି, ସର୍କେ ଧୁଇ ନେମି। ଆର୍ ଲମ୍ବା ପଟି ସିଲାମି, ଯେନ୍ ପାଲ୍ ପଟି ଯେନ୍ ନାଇଁ କେଁ, ବଡ଼ଟା ସିଲାମି। ଟେଲର୍ ତ ମୋର୍ ପାଖେ ଅଛି, ଖାଲି ସୂତା ଟିକେ ତ ଖର୍ଚ୍ଚା ହେବା, ମେହନତ ଟିକେ ତ ଖାଲି ଲାଗବା ନି କେଁ। ଏ ଟାଙ୍କି ବି ଆମର୍ ପୁରା ପାଏନ୍ ସବୁ ଅଟିଗଲା ଏଇନଟା, କାରଣ ବହୁତ କାମ୍ ହେଇଛି ଆକ୍ଚୁଆଲି। ତ ହେଥିର୍ ଲାଗି ମୁଇଁ ସକାଲୁ ଭିଡିଓ ବି ନାଇଁ ବନେଇ ପାରଲି। ଆକ୍ଚୁଆଲି ଦେଖ, ଆମେ ଯଦି ସେମାନଙ୍କର ଭିଡିଓ ବନାମୁ, ଫେର୍ ଖରାପ ଭାବବେ ବେଲେ କାମ୍ କରି ନାଇଁ ଆସଲେ କେନ୍ତା କରମି? ତ ହେନ୍ତା ଭାବି କରିକିନି ଭିଡିଓ ନାଇଁ ବନାଟା ବି ଠିକ୍ ହେ ବଇନି। ଆରୁ ଫେର୍ ବି କିନି ଭଲ୍ ଲାଗୁ ନାଇଁ ଲାଗୁ, ମୁଇଁ ଟ୍ରାଏ କରମି କାମ୍ କରମି ବୋଲିକରି। ବାକି ଫିର୍ ମତେ ମୁଡ୍ ଯେନ୍ ବତର ଟିକ୍ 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 କରୁଥିଲା, ଆଖିରୁ ପୁରା ପାଏନ୍ ବାହାରି ଆସୁଥିଲା, ମୋର୍ ଆଖି ବି ଲାଲ୍ ଲାଲ୍ ହେଇଛେ ଦେଖ। ତ ମୁଇଁ ହେଥିର୍ ଲାଗି କିନି କାମ୍ ନାଇଁ କରିପାରନି, ତ ଯାଇକରି ପୁରା କୁହୁରି ଯାଉଥିନି। ତାପରେ ସୋର୍ ଆସ୍ଲା, ହଁ କଲା ଥର ମୁଇଁ ହସ୍ପିଟାଲ୍ ଯାଇଥିନି, ତ ହେନ ଟାବଲେଟ୍ ଅଛେ ବେନି, ତାପରେ କଲି ଖାଇଲି ବେଲକେ ଟିକେ ଭଲ୍ ଲାଗଲା। ତ ସବୁ ଘରର୍ ଖୁରିଗିନା ଗଦା ହେଇଛେ, ପାଏନ୍ ଘିଚବାର୍ ପଡ଼ବା। ତ ମୁଇଁ ତାରପରେ କଥା ହଉଛେଁ। ହେନ୍ତା ତ ଦେଖବାର୍ ଲାଗି ଗଲେ ଆମର୍ ମାଏଟ୍ ଦୁଆର୍ ଆର୍ ଯେନ୍ ବତରର୍ ଅବସ୍ଥା ହେଇଗଲା, ନାଇଁ କହନା, ସବୁ ଏବେକା ମତେ ସକଲା ବଟଲା କରବାର୍ ଅଛେ। ଜର୍ ହଉଥିଲା, ଫେର୍ ବି ମୁଇଁ ଉଠିକରି କାମ୍ କରିଛେଁ, କାରଣ ଆମର୍ କିନି ଟୁକି ଲୋକର୍ ମନ୍ ଭିତରେ ଗୁଟେ ଜିନିଷଟା ରହିଯାଏସି ଯେ ଆମେ କାମ୍ କଲେ ଯାଇକରି ଚଲେ, ଆମେ କାମ୍ ନାଇଁ କଲେ ଦୁନିଆ ନାଇଁ ଚଲେ ବୋଲିକରି। ଇଟା ସବୁ କିନି ଦିମାଗ୍‌ର ଖେଲ୍ ଥିସି, ଆର୍ ଦେହ ତ ନାଇଁ ଥକେ, ଲେକିନ୍ ଦିମାଗ୍ ଥକି ଯାଏସି। ବୁଆ ମା ଘର୍ ଥି ଯେତେ କବାର୍ କଲେ ବି ନାଇଁ, ଚାହେ 25ଟା ଲୋକ୍‌କେ ରାନ୍ଧି କରି ଦଉଥିବ ବେଲେ ବି କିନି ଏନ୍ତା ଲାଗୁଥିବା ଯେ ହଁ, ସଭେ ଲୋକ୍ ମିଶିକରି କାମ୍ କରି ପକଉଛୁଁ। ଲେକିନ୍ ଶାଶ୍ ଘରକେ ଗଲା ପରେ କିନି ଇ କାମ୍ ବି ମତେ କରବାର୍ ଅଛେ, ସେ କାମ୍ ବି ମତେ କରବାର୍ ଅଛେ, ସେ କାମ୍ ବି ମତେ କରବାର୍ ଅଛେ। ଇ ସବୁ ଜିନିଷ୍ ଯେତେବେଲେ ଭାବସୁଁ କିନି, ସେତେବେଲେ ଆମର୍ ଦିମାଗ୍‌ଟା ପୁରା ଥକି ଯାଏସି, ଆର୍ ସେଟା ଥକଲା ପରେ ଆମକେ ଲାଗ୍ସି ଆମେ ବହୁତ୍ ସାରା କାମ୍ କରିଦେଇଛୁଁ, ଆମେ ବି ଥକି ଯାଇଛୁଁ ବୋଲିକରି। ଯେତେବେଲେ କିନି ଆମେ ଗୁଟେ ମା ବନସୁଁ କି ଗୁଟେ ଘରକେ ଖଟି ଯାଏସୁଁ, ସେତେବେଲକେ ଆମକେ ଜବରଦସ୍ତି ବି ଭଲ୍ ଲଗାବାର୍ ଲାଗି ପଡ଼୍ସି, କାରଣ ସେତେବେଲକେ ଦେହ ଥକି ଯାଉଥାଉ କି ମନ୍ ବି ଥକି ଯାଇଥାଉ, ଦିମାଗ୍ ବି ଥକି ଯାଇଥାଉ, ଫେର୍ ବି ଆମେ ନାଇଁ କଲେ ସେ କାମଟା ନାଇଁ ହୁଏ ବାଗି ଆମର୍ ମନ୍ ଭିତରେ ଗୁଟେ ବସି ଯାଇଥିସି। ତ ହେଥିର୍ଲାଗି ସବୁ କାମଟା ଆମକେ ହିଁ କରବାର୍ ଲାଗି ପଡ଼୍ସି। ତ ଇଛନକା ଇଟା ମୁଇଁ ଉଜାଉଜି କରି ଦଉଥିଲି, ଆର୍ ସବୁ କେରେଟ୍ ମନକେ ସାଇଡ୍ କରି କରି ରଖି ଦଉଥିଲି। ସବୁ ପୁରା ବାଏଲ୍ ବାଏଲ୍, ଦୁଆର୍ କିନି ପୁରା ବାଏଲ୍ ବାଏଲ୍ ହେଇଯାଇଛେ, ଆର୍ ପୁରା ଯେନ୍ ବତରେ ଧୁଇଲ୍ ଉଡୁଥିଲା ଯେ ନାଇଁ କହନା। ତ ଦେଖ, ଯେତେବେଲେ କିନି ଆମେ ଫିଲ୍ ହେସି ଆମକେ ଯେ ଆମେ ଥକି ଗନୁ ନା, ଆମକେ ଭଲ୍ ନାଇଁ ଲାଗବାର୍, ବୁଆ ମା ଘର୍ ଥି ଆମେ ଯେତେ କାମ୍ କରୁଥାଉଁ, ଯାହା ବି କରୁଥାଉଁ, ଆମକେ କିନି ସେତେବେଲେ ପୁରା ଫୁଲ୍ ଏନର୍ଜି ଥିସି। ଲେକିନ୍ ଶାଶ୍ ଘରକେ ଗଲା ପରେ ଚାଏର୍ ଲୋକର୍‌ଟା ରାନ୍ଧଲା ବେଲକେ ବି କିନି ମୁଇଁ ଗୁଟେ ଲୋକ୍ ଏଖା ରାନ୍ଧି ରାନ୍ଧି କରି ଦଉଛେଁ ବାଗି କେନ୍ତା ଲାଗ୍ସି। ମୁଇଁ ଅଲଗା କାହାର୍ କଥା ନାଇଁ କହେ, ବସ୍ ମୁଇଁ ମୋର୍ କଥା କହେସି। ମୁଇଁ ଆମର୍ ଘରେ କିନି ସକାଲ 4:30 ବଜାରୁ ଉଠିକରି ଘର୍ ଦୁଆର୍ ସକଲା ବଟଲା କରି କରି ଚାହା ପାଏନ୍ ବନେଇ କରି ମୋର୍ ବୁଢ଼ା ଦଦାକେ ବି ଚାହା ଦଉଥିଲି। ତାପରେ ଆମର୍ ଦୀପକ୍‌କେ ରାନ୍ଧି ଦଉଥିଲି, ସେ ଭାତ୍ ନେଇ କରି ଯାଉଥିଲା ଶିଶୁ ମନ୍ଦିର୍। ତାର୍ପରେ ମୁଇଁ ପାଏନ୍ ଘିଚୁଥିଲି, କୁଣା ଦଉଥିଲୁଁ, ଘରର୍ କାମ୍ ସବୁ ଜିନିଷ୍‌ଟା ମୁଇଁ ସାରି ଦଉଥିଲି। ମତେ ଅଥା ନାଇଁ ଲାଗୁଥିଲା। ଇନକେ ଆସ୍ଲା ପରେ ବି ମୁଇଁ ସବୁ କାମ୍ କରେଁ ବଲ ତ, କେବେ ବି ମୁଇଁ ମା'କେ ବି ନାଇଁ ବର୍ଗି, କି ମୋର୍ ସେ ବାଟେ ମୋର୍ ନିଜର୍ ମା'କେ ବି ନାଇଁ ବର୍ଗି। ତ ଏବେ କିନି ମତେ ଦିନେ ଦିନେ ଏନ୍ତା ଲାଗ୍ସି ଯେ କିନି ମୁଇଁ ବହୁତ୍ କାମ୍ କରୁଛେଁ ବାଗି। ଆରୁ ଯେବେ କିନି ମତେ ଲାଗ୍ସି ଯେ ମୁଇଁ କିଛି କାମ୍ ନାଇଁ କରେ, ଗୁଟେ ଦିନ୍ ରିଲାକ୍ସ କର୍ମି, ରେଷ୍ଟ କର୍ମି, ଶୁଇଥିମି ଖାଲି, ସେନ ମତେ ଲାଗ୍ସି ଯେ କିନି ମୁଇଁ କିଛି କାମ୍ ନାଇଁ କରି କିନା ବି ଥକି ଯାଉଛେଁ ବାଗି ଲାଗ୍ସି। ହେଥିର୍ଲାଗି ମୁଇଁ ଭାବସିଁ ସବୁ ଦିମାଗ୍‌ର ଖେଲ୍, ଦେହର କିଛି ଆରୁ ଥକାବଟ୍ ବାଗି କିଛି ନାଇଁ ଥାଏ ବୋଲିକରି। ତ ସକାଲୁ ଖୁରିକିନା ଗଦା ହେଇଛେ, ମଞ୍ଜା ଘସା କିଛି କର୍ବାର୍ ନାଇଁ। ଇ ଲକେ କିନି ଚୁଆଁ ସାର୍ଲେ ନା ସିରମେଣ୍ଟ ସାନୁଥିଲେ, ହେଥିର୍ଲାଗି ମୁଇଁ ମଞ୍ଜା ଘସା କିଛି ନାଇଁ କରିଥିଲି। ମାନେ ଚାହା ଖାଇଲାଟା, ବାସି ଖାଇଲାଟା, ତାର୍ ପରେ ଭାତ୍ ଖାଇଲାଟା ସବୁ ଗଦା ହେଇଥିଲା। ଇନ ପୁରା ସିରମେଣ୍ଟ ଯେନ୍ ନାଇଁ କେଁ ଗଦା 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 ଥିଲା, ତ ସବୁକେ ମୁଇଁ ଖୁର୍ଲି ଦଉଛେଁ। ଆର୍ ଗୁଟେ ଗୁଟେ ଜାଗାରେ ଯେନ୍ ଯେନ୍ ଜାଗାରେ କିନି ସିରମେଣ୍ଟ ନାଇଁ ନା ମାଏଟ୍ ଅଛେ, ସେ ସେ ଜାଗାରେ ଇଟା ମନକେ ମୁଇଁ ଦେଇକରି, ମାନେ ସିରମେଣ୍ଟ, ବାଏଲ୍ ଆର୍ ଗିଠି ସାନି ହେଲାଟା କିନି, ତ ଭଲସେ କରି ଜମେଇ ଦେମି ବେଲେ କିନି ରାଏତ୍ ଗୁଟେରେ ଆରାମସେ ବଢ଼ିଆ ସେ ଜମି ଯିବା। ଆରୁ ଯେନ୍ ଯେନ୍ ଜାଗାରେ ମାଏଟ୍ ଅଛେ, ସେ ଜାଗାରେ ସିରମେଣ୍ଟ ହେବା, ତ ଇନ ସନାସୁନି କରବାର୍ ଲାଗି ଭଲ୍ ହେବା। ତାର୍ ସାଙ୍ଗେ ଇଆଡ଼େ କିନି କାଥି ଗୁଟେ ବି ଯଦି ଦେଇଦେଲେ ଆରାମସେ ବାଥରୁମ୍ ବି ହେଇଯିବା, କି ଦୁଆର୍ ଟିକେ ବି ହେବା, କି ଯାହା ବି ଟିକେ ଭଲ୍, ମାନେ ସିରମେଣ୍ଟ ଜାଗାଟେ ଟିକେ ଭଲ୍ ବନବା। ଏନିକର୍ ଯେନ୍ ନେଇକେ ଗ୍ରୀନ୍ କଲର୍ ଇଟା ଆଡ଼ିଥିନୁ, ସେଟାକେ ଆମେ ହିଟେଇ ଦେଇଛୁଁ। ଯେହେତୁ ଆଜ୍ ଆସ୍ଲେ, ଛଡ଼୍ ବାନ୍ଧଲେ, ଛଡ଼୍ ବାନ୍ଧି କରି ଏଟାକେ ଠିଆ କଲେ, ଠିଆ କରିକିରି ସେଟା ସବୁ ଇ କଲେ। ଆଜ୍ କିନି ଆମର୍ ଟମିକେ ଦେଇଛେ କୁକୁର୍ ଚାବି, ତ ସେ କିନି ହେଟା ମୁଇଁ ଯେନ୍ ପାଖେ ଥିମି, ସେ ତ ସେ ପାଖେ ଥିସି, ଜାନୁଛ, ମୋର୍ ପଛେ ପଛେ କିନ୍ଦରୁଥିସି। ତ ମୁଇଁ ଯେତେବେଲେ ଚୁଆଁଶାଲ୍‌କେ ଆସ୍ନି କିନି, ସେ ଆସ୍ଲା, ହେଟା ବସ୍ତାରେ ଶୁଇଲା। ତାକେ ମୁଇଁ ଉଠ୍ ଉଠ୍ ବୋଲିକରି ବି କହି କହି ଅଥା ହେଇଗନି, ଲେକିନ୍ ସେ ନାଇଁ ଉଠଲା। ତାକେ ଯା ରେ ହିଆଡ଼େ ଯା, ମୁଇଁ ଇଟା ଖସରାମି ବୋଲିକରି କହେଲେ ବି ସେ ହେନ ଏକା ଶୁଇ ଦେଇଥିଲା। ଏବେଠୁ କିନି ହେଲିକି ଶୁଇଲା ଯେ ପୁରା ରାଏତ୍ ପତେ ଏକା ଶୁଇଲା, ସେ ନାଇଁ ଏକା ଉଠଲା। ତାକେ ଯା ବେଲେ ବି ନାଇଁ ଏକା ଗଲା ସେ କିନି। ତ ତାପରେ ଶୁଇ ହେଲେ ଥୋଉବେନି, ଆର୍ ରାଏତ୍ ହେଲା କିନି ତାହାକେ ଡାକଲି ଆର୍ ନେଇକରି ଶୁଆଲି ବଲ ତ। ଇଟା ଥିଲା 4 ବଜିଆ ଟାଇମ୍। ଆରୁ ଯେନ୍ ଦିନ ଘରେ ଟିକେ କାମ୍ ହେସି କିନି, କାମ୍ ହେସି ବେଲକେ କିନି ଆରୁ ଭିଡ଼ିଓ ସିଡ଼ିଓ କିଛି ବନେଇ ବି ନାଇଁ ହୁଏ। ତ ବସ୍, ଆରୁ ଇନ ଇ ସବୁ କାମ୍ ସାର୍ ଦେସି। ମତେ ଭଲ୍ ନାଇଁ ଲାଗୁଥିଲା, ଟାବଲେଟ୍ ଗୁଟେ ଖାଏନି ବେଲକେ କିନି ମତେ ଭଲ୍ ଲାଗଲା। ଆର୍ ମୁଇଁ କିନି କେତେବେଲେ ଶୁଇ ପଡ଼ନି, ଟିକେ ଉଣ୍ଡୁଛେଁ ଉଣ୍ଡୁଛେଁ ବାଗି ଲାଗଲା। ତାପରେ କିନି ଟିକେ ଶୁଇ ପଡ଼ନି କେତେବେଲେ ଯେ ଭୂତି ବାଲେ ତାକର୍ କାମ୍ କବାର୍ ସାରି କରି କିନି ସେମାନେ ପଲେଇ ସାରିଥିଲେ ନା। ତ ଇଟା ଏକ୍ ପହଁରି କରିଦେଲେ, ଦୁଇ ପହଁରି ମୁଇଁ ଭାତ୍ ନାଇଁ ରାନ୍ଧିଥିନି ସେମାନଙ୍କର୍ ଲାଗି। ମୁଇଁ ନାଇଁ ଜାନିଥିନି ଯେ ଏକ୍ ପହଁରି କରବେ ବୋଲିକରି। ମୁଇଁ ଭାବଲି ଖାଇ ଖୁଆ ଯିବେ, ଖାଇକରି ଆସବେ ବୋଲିକରି। ତ ଭାତ୍ ନାଇଁ ରାନ୍ଧଲି, ତ ଖାଲି ଆମର୍ ଲାଗି ରାନ୍ଧିଥିଲି, ଯେନ୍ତା କି ବାପାର୍ ଲାଗି, ଦେବ୍ ଲାଗି, ମୋର୍ ଲାଗି ଆଉ ଅଂଶିକା ଲାଗି ରାନ୍ଧିଥିଲି। ତ ତାପରେ ଆର୍ ଘାଏ ମୁଇଁ ରାନ୍ଧି ବି ନାଇଁ ପାରଲି, ମାନେ ମତେ ଜର୍ ଆନଲା, ତ ମତେ ଭଲ୍ ନାଇଁ ଲାଗଲା। ଆର୍ ଭଲ୍ ନାଇଁ ଲାଗୁଥିଲେ କିଛି କରବାକେ ଇଚ୍ଛା ନାଇଁ ଲାଗେ କିନି। ତ ମତେ ବି ଇଚ୍ଛା ନାଇଁ ହେଲା, ତ ମୁଇଁ ନାଇଁ ରାନ୍ଧନି। ଏନ୍ତା ବିସ୍କୁଟ୍ ପ୍ୟାକେଟ୍ ଗୁଟେ ଗୁଟେ 10-10 ଟଙ୍କିଆଟା ଆନିଥିଲେ, ଆରୁ ସେମାନେ ଏକ୍ ପହଁରି କଲେ ଆରୁ ସାରିଦେଲେ ଆର୍ ଇଟା ଖାଇଗଲେ। ତ ଛଅଟା କଲମ୍ ଗାଡ଼ିଦେଲୁ, ଆରୁ ତିନିଟା ଭୂତି ଆସିଥିଲେ, ଦେବ୍, ତାପରେ ବାପା ଆରୁ ମିସ୍ତ୍ରୀ ଗୁଟେ। ତାପରେ ସବକେ ଏଟା ବଟେଇ ବୁଟା ଦେଇ କରିକିନି ସେମାନେ ବି କାହିଁ ଗଲେ, ଆରୁ ସବୁ ଇଟ୍ ଉଟା ହିଟେ କରି ବଲ ତ। ଆର୍ ତାର୍ ପରେ କିନି ମୁଇଁ ମୋର୍ କାମରେ ଲାଗି ପଡ଼ଲି। ତାପରେ ଇଟା ନେକ୍ସଟ ଡେର ସକାଲ୍ ହେଲା, ଆରୁ ମୁଇଁ କିନି ହେନୁ ଆର୍ କାମ୍ ଯେତେ କଲି ହେଟା କଲି, ଆର୍ ରନ୍ଧା ବଢ଼ା କଲି ବଲ ତ, ଲେକିନ୍ ମୁଇଁ ସେଟା ଭିଡ଼ିଓ ବି ନାଇଁ କଲି। ମୁଇଁ ଆକ୍ଚୁଆଲି ଜର୍ ଚକର୍ରେ କିନି ମୁଇଁ ପାସରି ଏଖା ଯାଇଥିଲି ଯେ ମୁଇଁ ଭିଡ଼ିଓ ବି କରବାର୍ ଅଛେ ବୋଲିକରି। ତ ସେନ ଖୁରିଗିନା ପତର୍ ସବୁ ମଞ୍ଜା ଘଷା କରିଥିଲି ନା, ତ ଇଟା ସକାଲର୍ ଖୁରିଗିନା ଥିଲା। ଦେଖ, କାଲିର୍ ଫେର୍ ବନେଇଛୁଁ ବେଲେ ସବୁଥି ପାଏନ୍ ଟିକେ ଟିକେ ଦେବାର୍ ଲାଗି ପଡ଼ବା। ତ ଦୁଇ ଦୁଇ ବକେଟ୍ କିନି ସବୁଥି ପାଏନ୍ ଟିକେ ଟିକେ ଇଟା ମୁଇଁ ଝିଟି ଦଉଥିଲି। ଯେନ୍ ବିମ୍ ଗାଡ଼ିଛୁଁ ସେଟା ଟିକେ ଜମି ଯିବା ବୋଲିକରି। ଆଏଜ୍ କିନି ହେତି ବାଏଲ୍ ଭରମୁ ବୋଲିଥିଲୁ। ତ ଭୂତି ବାଲେ କେତେବେଲକେ ଆସବେ ଯେ କେଜାନି, ଭୂତି ବାଲେକେ କହିଛେଁ, ସେମାନେ ଆସବେ ବୋଲିକରି ମାନେ କହିଦେଲେ ଆର୍ ବଜାର୍ ଗଲେ। କାରଣ ଆମକେ ମାସ୍ର ଲାଷ୍ଟ ହେଇ ଆସ୍ଲା ନା। ଦେଖ, ଆଏଜ୍କେ 24 ତାରିଖ ସାୟଦ୍ ବାଗି ଲାଗ୍ସି। ତ ଯେନ୍ ଦିନ ଇ କାମ୍ ହେଇଥିଲା, ଇଟା ଥିଲା 23 କି 22 ତାରିଖ ଦିନର୍ କଥା। 22 କି 23 ଥିଲା ଯେ ମତେ ହେତ୍କି ଟିକେ ସୋର୍ ନାଇଁ ନା। ତ କିନି ମାସ୍ର ଲାଷ୍ଟ ହେଇ ଆସ୍ଲେ କିନି ମାନେ ବଜାର୍ ଯିବାର୍ ବହୁତ ଜରୁରୀ ଏ, କାରଣ ଆମକେ ଗ୍ରୁପ୍ ବାନ୍ଧବାର୍ ଥିସି ଆର୍ ବଜାର୍ ନାଇଁ ଯିବେ ବେଲେ ପଏସା ନାଇଁ ହୁଏ। ଆର୍ ମୋର୍ ପାଖେ ତ ପଏସା ମୁଇଁ ଯାହା ବି ରଖିଥିଲି କିନି, ଯାହା ବି ବାହାରେ ପଏସା ଥିଲା କି ଆକାଉଣ୍ଟରେ ଥିଲା, ସବୁ ପଏସା ମୁଇଁ ଇମାନକେ ଦେଇ ସାରିଛେଁ। ମୋର୍ ପାଖେ ମୁଇଁ ହେଇଗଲି ଠନ୍ ଠନ୍ ଗୋପାଲ। ଆର୍ ଟଙ୍କାଟେ ବି ମୋର୍ ପାଖେ ନାଇଁ ନା। ତ ହେଥିର୍ଲାଗି ଇମାନେ ବି ଯାଉଛନ୍ ବଜାର୍। ତ ଆମେ ବେଶୀ ଏବେ ଗ୍ରୁପ୍ ନାଇଁ ଭରବାର୍ ନା, ଆମେ 4000 ଗୁଟେ ଭରୁଛୁଁ। ଆର୍ ବେଶୀ ଆର୍ ଗ୍ରୁପ୍ ପତର୍ ଆର୍ ନାଇଁ ନା। ଗ୍ରୁପ୍ ଉଠେଇ କରି ବୁଆ ଇ ଯେନ୍ ମାନେ ଇ ଯେନ୍ ପ୍ରାଇଭେଟ୍ ଗ୍ରୁପ୍ ଥିସି କିନି, ମୁଇଁ ତ ଦୁରୁ ଜୁହାର୍ କରିଦେମି, ଆରୁ କେବେ ବି ଆର୍ ନାଇଁ ଉଠାଏଁ। ଯଦି ଉଠାମି ବେଲେ ଗଭର୍ନମେଣ୍ଟ ଗ୍ରୁପ୍ ପଛେ ଉଠାମି, ବ୍ୟାଙ୍କରୁ ପଛେ ଲୋନ୍ ଆନମି, ସୁନା ପଛେ ବନ୍ଧା କରମି, ଆରୁ ଇ ସବୁ ଚକ୍କର୍ରେ ଆର୍ ନାଇଁ ପଡ଼େ ନା ମୁଇଁ, ଜାନିଛ କିନି। ମାନେ ଏନ୍ତା ସିଚୁଏସନ୍ ଆସ୍ବା କିନି, ମାନେ ତମକେ ମାନେ ବାର ଦୁଆରେ ଆସିକରି ଯେନ୍ ହିନସ୍ତା କରସନ୍ ବୁଆ, ମୁଇଁ ତ ନାଇଁ ରେ ବୁଆ ବହିନି ନା ସେ ଦିନୁ। ତ ବସ୍ ସେଟା ଥିଲା କଥା। ଆରୁ ଇନ କିନି ସବୁ ଜାଗାକେ ମୁଇଁ ଇଟା ଧୁଆ ଧୁଇ କରିଦେଲି, ଆରୁ ଗାଧା ବୁଡ଼ା କଲି, ଖୁରିନା ପତର୍ ମଞ୍ଜା ଘସା କଲି। କାଲିର୍ କିନି ଚନା ମୁଇଁ ଫୁଲେଇ କରି ରଖିଥିଲି ରାନ୍ଧମି ବୋଲିକରି, ଲେକିନ୍ ମୁଇଁ ରାନ୍ଧଲି ସେମି। ତ ହେଟା ଆଏଜ୍ କିନି ସେଟାକେ ମୁଇଁ ଫୁଲେଇ ଦେମି, ମାନେ ସିଝେଇ ଦେମି। ହେନ୍ତା କରି 2 ଦିନ୍ 3 ଦିନ୍ କରି ଯଦି ଫୁଲାବ ଆର୍ ରଖିଥିବ ବେଲେ କିନି ବାସ୍ନା ଦେସି, ହେଥିର୍ ଲାଗି। ତ କାଲି ହେଟା ମୁଇଁ ଫୁଲେଇ କରି ରଖିଥିଲି ବେଲକେ ଆଏଜ୍ ମୁଇଁ ଇଟାକେ ସିଝେଇ ଦେମି। ତାର୍ ପରେ ଚଉଲ୍ ଗୁଣ୍ଡ ଥିଲା, ଚଉଲ୍ ଗୁଣ୍ଡକେ କିନି ଇଟା ମୁଇଁ ଶୁଖେଇ ଦେଇଥିଲି, ଟିକେ ବାକି ବଚିଥିଲା। ତ ଚଉଲ୍ ଗୁଣ୍ଡ ମୁଇଁ କାଣା କରସି, ଫେସ୍ ପ୍ୟାକ୍ ବନାସି କିନି, ହେଥିର୍ ଲାଗି ଶୁଖେଇ କରି ରଖିଦେଇଥିଲି। ଆରୁ ହେନ୍ତା ବି ମୁଇଁ କିଛି ଯଦି ଆଲୁ ଉଲା ଭାଜ୍ମି କି କାଣା କର୍ମି ବେଲେ ଏନ୍ତା ଟିକେ ୟୁଜ୍ କରସି, ନାଇଁ ହେଲେ ତ ନାଇଁ କରେ। ତ ବସ୍ ଇନ ମୁଇଁ ଗାଧି କରି ଆସ୍ଲା ପରେ ପହେଲା ଇ ସବୁ ଜିନିଷ୍ ମୁଇଁ ସାଇର୍ ଦଉଛେଁ, ସାରି ଦେମି, ତାପରେ ଚାହା ଟିକେ ପିଇମି। ଆୟୁ ହେନ୍ତା ବି ଚାହା ବନେଇ ସାରିଥିସି, ସବୁଦିନ୍ ସେ ଆଘ ଚାହା ବନେଇ ଦେସି। ମୁଇଁ ଗାଧି କରି ଆସ୍ଲା ପରେ ଚାହା ପିଇସି। ତ ରାତିରେ କିନି ଯେନ୍ ରାନ୍ଧିଥିଲୁଁ, ତ ମୁଇଁ ରନ୍ଧା ବଢ଼ା କଲା ଭିଡ଼ିଓ କିଛି ବି ନାଇଁ କଲି ନା। ଯେତେବେଲେ ତମକୁ ଭଲ୍ ନାଇଁ ଲାଗୁଥିବା, ତମର୍ ଦେହ ସକତ୍ ନାଇଁ ଚଲୁଥିବା, କେନ୍ତା କରି ଟିକେ ମାନେ ଝୁରମୁରେ ଝୁରମୁରେ ଟିକେ କାମ୍ ଟିକେ, ହଁ, ଟିକେ ସାଇର୍ ଦେସି ବାଗି ଲାଗ୍ସି କିନି, ତ ହେନ୍ତା ହେଇଥିଲା। ତ ମୁଇଁ ଆରୁ କିଛି ବି ମୁଇଁ ଭିଡ଼ିଓ ସେୟାର୍ ନାଇଁ କଲି। ଲେକିନ୍ ରାତିରେ ମୁଇଁ ରାନ୍ଧିଥିଲି ଟିକେ ବାଗି ଚିକେନ୍, ତ ସେଟା ଟିକେ ବଚିଥିଲା। ଆୟୁ ଅଂଶିକା କିନି ଖାଇଲେ ଆର୍ ସେମାନେ ପଢ଼ିଗଲେ ସ୍କୁଲକେ। ଆର୍ ମୁଇଁ ଇଆଡ଼କେ କିନି ଆଲୁ ଆର୍ ଚନା କରି ସିଝେଇ ଦେମି, ଆର୍ ଟିକେ ବାଗି ଚିକେନ୍ ଝୋଲ୍ ଅଛି ଆର୍ କଲଜା ଟିକେ ବାଗି ଅଛି ବଲ ତ। ତ ମୁଇଁ ସେନ କିନି ପାତଲ୍ ଘଣ୍ଟା, ପିଆଜ୍, ମିର୍ଚା ସବୁ କାଟି କୁଟା କରିକିନି ସେଟାକେ ସାନି କରି ଭୁଜା ଦୁରା ସାନି କରି ଖାଇଦେମି। ଆର୍ ସକାଲେ କିନି ଭୁଜା ଆନିଥିଲା, ତ ମୁଇଁ ହେଟା ଘିନଲି ଦୁଇ ମାନ ଭୁଜାକେ କିନି 60 ଟଙ୍କା ଦେଇକରି। ଆର୍ ସେ ଲୋକର୍ ପାଖେ ଫେର୍ 40 ଟଙ୍କା ଫେର୍ ଛାଡ଼ି ବି ଦେଇଛେଁ, କାରଣ ସକାଲ ସକାଲ ଚିଲର୍ ନାଇଁ ନା ବଲିକରି କହେଲାକେ। ଇଟା କିନି ହାତ୍ ଭଜା ଲିଆ, ଆର୍ ହାତ୍ ଭଜା ଲିଆ ଟିକେ ବଜର୍ କରସି, ତ ମୁଇଁ ବେଶୀ କିଛି ଖାଇ ନାଇଁ ପାରେ। ଆରୁ ମସିନ୍ ଭଜା ଲିଆ ବାକି ଭଲ୍ ଲାଗ୍ସି। ହାତ୍ ଭଜା ଲିଆ ବେଲେ କେନ୍ତା ବନସି ଦେଖ, ଯେନ୍ ଧାନ୍କେ ଘରେ ବୁତରେଇ କରିକିନି ସେଟାକେ ମସିନ୍ରେ ଚାଉଲ୍ ବନେଇ କରି ତାର୍ ପରେ ସେଟାକେ କୁଟାସନ୍, ସେଟା ହାତ୍ ଭଜା ଲିଆ ବଲସନ୍। ଆର୍ ଯେନ୍ ସରକାରୀ ଯେନ୍ ଚାଉଲ୍ ଯେନ୍ ନାଇଁ ଆଇସି, ଧାନ୍ ଯେନ୍ ଚାଉଲ୍ ବେଲେ, ଲିଆ ଭାଜବାଟା, ଲିଆ ଭାଜବା ଚାଉଲ୍ ଯେନ୍ ନାଇଁ ମିଲସି କେ, ହେଟାକେ ଯଦି ଭଜାବେ ବେଲେ ହେଟା କିନି ମିଲ୍ ଭଜା ଲିଆ ବଲସନ୍। ବାକି ମିଲ୍ରେ ଦୁଇଟାକେ ହିଁ ଭାଜସନ୍, ବାକି ଦୁଇଟିର୍ ପ୍ରୋସେସ୍ ଅଲଗା ଅଲଗା ଥିସି। ଯେନ୍ଟାକି ଘରେ ଚାଉଲ୍ କୁଟେଇ କରି ଭଜାସନ୍, ସେଟାକେ ହାତ୍ ଭଜା ଲିଆ ବଲସନ୍ ବଲ ତ। ତାରପରେ ଇଟା ସେମି ଟିକେ ମୁଇଁ ସେ ଚନା ତ ସିଝେଇଥିଲି, ସେ ଚନାକେ ଇଛନ୍ ରାନ୍ଧି ନାଇଁ ପାରଲି। ଆର୍ ସନ୍ଧ୍ୟାକେ ରାନ୍ଧମି, ନାହେଲେ କାଲ୍କେ ରାନ୍ଧମି। ଆରୁ ଇନ ଇଟା ସେମି ଟିକେ ସିଝେଇ ଦେଇଥିଲି। ସେମିକେ ଦେଖ, ବହୁତ ସାରା ଆନିଥିଲେ ଇମାନେ। ବଜାର କାଲି ନାଇଁ ଗଲେ, ତ ନନୀ ଘରକେ ଦୁରା ବାଗି ଦେନି, ଶଙ୍ଖ ଘରକେ ଦୁରା ବାଗି ଦେନି, ମା'କେ ଦୁରା ବାଗି ଦେନି, ଆରୁ ମୁଇଁ 2 ଦିନ କରି ରାନ୍ଧନି। କାଲିର୍ ବି ରାନ୍ଧନି, ଆଜ୍ ବି ରାନ୍ଧମି। ତ ଆଜି କିନି ମୁଇଁ ସେମି ଆର୍ ମଞ୍ଜି କରି ରାନ୍ଧମି। ତ ସେମି ବହୁତ କମ୍ ଦେଇଛେ, ମଞ୍ଜି ବହୁତ ସାରା ଦେଇଛେ, ମାନେ ବହୁତ ସାରା ମଞ୍ଜି। ତ ବାଇଗନ୍ ଦେଇକରି ରାନ୍ଧଲେ ତ ଭଲ୍ ଲାଗ୍ସି, ଲେକିନ୍ ବାଇଗନ୍ ଖାଏଲେ କିନି ମୋର୍ ବହୁତ ସାରା ପ୍ରୋବ୍ଲେମ୍ ହେଇଯାଏସି, ମାନେ ଦାଁତ୍ ଦୁଖାସି ଯେ ଯେନ୍ ବତରେ ଯେ ମୁଇଁ ଆର୍ ସେ କଥା କାଣାକେ ଆପଣମାନଙ୍କୁ କହେମି। ତ ଟିକେ ବାକି ମସଲା ରଖିଥିଲି କାଲି ବଚେଇ କରି, ସକାଲ ପାଏଲେ ଆର୍ କେତେ ମାଞ୍ଜବ ହେଁ। ତ ଇନ ସେନ ମିର୍ଚା ଦୁଇଟା କଚାଟା ଗୁଲା ଗୁଲା ପକେଇ ଦେଇଛେଁ, ଭଲ୍ ଲାଗ୍ସି କଚା ମିର୍ଚା ପକେଇ କରି ଯଦି ତମେ ରାନ୍ଧବ ବେଲେ। ତ ଇନ ତାର୍ ଉପରେ ପାତଲ୍ ଘଣ୍ଟାକେ କିନି ମୁଇଁ ଦେଇଦେଲି ମସଲା କଷି ହେଲା ପରେ। ତାପରେ ପାତଲ୍ ଘଣ୍ଟା କଷି ହେଲା ପରେ କିନି ସେମିକେ ସିଝେଇ କରି ରଖିଛେଁ, ସେଟାକେ ଦେଇଦେମି। ଧନିଆ ପତର୍ ବହୁତ ଜରୁରୀ ଥିସି ସେମି ତୁନ୍ରେ କିନି, ଧନିଆ ପତର୍ ବିନା ଟେଷ୍ଟ ନାଇଁ ଆସେ। ଆପଣମାନେ ଧନିଆ ପତର୍ ପକାସନ୍ କି ନାଇଁ ଯେ କହେବେ, ଆର୍ ଯଦି ନାଇଁ ପକାହନ୍ ବେଲେ କେବେ ପକେଇ କରି ରାନ୍ଧବେ। ସେମି ତୁନ୍ରେ କିନି ଯାହା ପଡ଼ୁ ନାଇଁ ପଡ଼ୁ, ଲେକିନ୍ ଧନିଆ ପତର୍ ଟିକେ ସେଟା ତାର୍ ମେସେ ନାଇଁ, ଯଦି ସେଟା ନାଇଁ ପକାବ ବେଲେ ସୁଆଦଟା ନାଇଁ ଲାଗେ। ଆମକୁ ତ ହେନ୍ତା ଲାଗ୍ସି ବୋଲ ତ ସେଟା ଆପଣମାନଙ୍କର୍ ଚଏସ୍ ଏ। ତ ବହୁତ ପୁରା ଲଦଲଦା କରି ସିଝେଇ ଦେଇଥିନି, ତ ହେଥିର୍ ଲାଗି ଇଟା ବେଶୀ କିଛି ଘାଣ୍ଟବାର୍ ଲାଗି ନାଇଁ ପଡ଼େ, ବସ୍ ଖାଲି ମିକ୍ସ କରିଦେବ କି ପୁରା ବିଲି ଯିବା। ଆରୁ ପୁରା ମସ୍ତ ଟେଷ୍ଟି ଟେଷ୍ଟି ବନିଥିଲା। ଆରୁ ମତେ ତ ବହୁତ ଭଲ୍ ଲାଗଲା ବୋଲ ତ। ଆର୍ ପାଏନ୍ ମୁଇଁ ବିଲକୁଲ୍ ବି ନାଇଁ ଦିଆ, ପାଏନ୍ ଦେଲେ କିନି ପେଚ୍ କରସି, ହେଥିର୍ ଲାଗି ପୁରା ସିଝେଇ ଦେସି, ତାପରେ ବିନା ପାଏନ୍ରେ ହିଁ ମିକ୍ସ କରିଦେସି। ଆର୍ ତାପରେ ଗରମ ମସଲା, ଧନିଆ ପତର୍ ଟିକେ ଦେଇକରି ମିକ୍ସ କରିକରି ମୋର୍ ତରକାରୀଟା ହେଇଗଲା ରେଡି। ତ ଥିଲା ଇଟା ସେମି ତୁନ୍ର ରେସିପି। କାମ୍ ଯେନ୍ ନାଇଁ କେଁ, ଇ ସବୁ ଥିସି, ଆମକେ ଫିଲ୍ ହେସି ଯେ କିନି, ଆମେ ନାଇଁ କଲେ ଆର୍ କିଏ କରବା? ମାନେ ଆମେ ହିଁ କର୍ତ୍ତା ଧର୍ତ୍ତା ବିଧାତା, ଏନ୍ତା ଫିଲ୍ ହେସି। ଲେକିନ୍ ଆମେ ନାଇଁ ଥିଲେ ବି କାମ୍ ହେବା, ହେଟା ଅଲଗା କଥା, ଅଲଗା କେନ୍ ଭେଜି ଆନିକରି କରି ପକାବେ। ବାକି କାମ୍ ହେବା, ଆମେ ନାଇଁ ଥିଲେ ବି କାମ୍ ହେବା। ଫିର୍ ବି ଆମେ ଭାବସୁଁ ଯେ କିନି ଇ କାମ୍ ଆମେ କର୍ମା, ସେ କାମ୍ ଆମେ କର୍ମା, ମାନେ ଆମର୍ ହାତ୍ ବାଜଲେ ଯାଇକରି ସରେ ବୋଲିକରି। ତ ଫାଇନାଲି ମୋର୍ ସବୁ କାମ୍ ସରଲା। ଖୁରିକିନା ଟିକେ ଚାହା ପାଏନ୍, ଭାତ୍ ଯାହା ବାସି ବୁସା ଖାଇଛନ୍, ସବୁ ମଞ୍ଜା ଘସା କର୍ମି, କପଡ଼ା ଲତା ଟିକେ ସୁଖାମି। ମୁଇଁ ତ ଭିଡିଓଟାକେ ଇନ ଶେଷ କରବାର୍ ଲାଗି ହିଁ ଆଇସଛେଁ, ଭିଡିଓରେ ଟିକେ କଥା ହେଇଯାଏସି ବେନି। ଆମେ କିନି କିଛି ଏକ୍ସଟ୍ରା ସୁଇଟ୍ ବନବାର୍ ଚକ୍କରରେ କିନି, ମାନେ ଏନ୍ତା କିଛି ବି କାମ୍ କରି ଯାଏସୁଁ, ଯେନ୍ କାମରେ ଆମେ ବହୁତ ଥକି ଯାଇଥିସୁଁ, ତାର୍ପରେ ବି ଯଦି ମୁଇଁ ନାଇଁ କରିଦେଲେ କିଏ କରିଦେବା କା, ମୁଇଁ କରି ହେଲେ ଦେସି, ମାନେ ଟିକେ ଏକ୍ସଟ୍ରା ସୁଇଟ୍। ଲେକିନ୍ ଆମେ ଯେନ୍ ଲୋକକେ ଖୁସ୍ କରବାର୍ ଲାଗି ଯେନ୍ ଆମେ ସବୁ ଜିନିଷଟା କରୁଥିସୁଁ, ମାନେ ଲୋକ୍ ଆମନୁ ଖୁସ୍ ହେବେ, ଆମେ ତାର ଯଦି ଗୋଡ଼୍ ଘସି ଦେମୁ ସେ ଖୁସ୍ ହେବା, ମୁଡ଼୍ ଘସି ଦେମୁ ଖୁସ୍ ହେବା, ତାର ଚାପଲୁସି କର୍ମୁ ସେ ଖୁସ୍ ହେବା। କେନ୍ ଖୁସ୍ ନାଇଁ ହୁଏ? ଯାହା ଗଲା ପରେ ବି କିଏ ଖୁସ୍ ନାଇଁ ହୁଏ। ନିଜକେ ନିଜେ ଖୁସିରେ ରଖ। ଆର୍ ତମେ ଯଦି କାମ୍ କରି ପାରୁଛ ତ କାମ୍ କର, ଆର୍ ନାଇଁ କରି ପାରୁଛ ତ ନାଇଁ କର। ମୁଇଁ ତ ମୋର୍ ଜୀବନରୁ କିନି ଇ ଗୁଟେ ଜିନିଷଟା ଶିଖିଛେଁ। ତମେ ଯଦି ନାଇଁ କରବ ବେଲେ ବି ତମକେ ହେଇ ପଛ୍ ଆଡ଼େ ବୁରାଇ କରବେ, ଆର୍ ତମେ କରବ ବେଲେ ଲୋକ୍ ତମର ଫାଇଦା ତ ମୁହଁ ଉପରେ ଉଠାବେ, ସୁନ୍ଦର ସୁନ୍ଦର କଥା ବଟର୍ ମାରି କରି କହି କହି କରି କିନି ସବୁ ଜିନିଷଟା ତମକେ କରି କରାବେ। ଲେକିନ୍ ଯେତେବେଲେ କିନି ତମର୍ ସେ ଲୋକ ଜରୁରତ୍ ପଡ଼ବା, ତମେ ଦେହ ଖରାପ ହେଇଯିବା କି କିଛି ଜିନିଷରେ ବି, ସେ ଯେନ୍ ମାନେ ବଟର୍ ମାରି ମାରି କରି ତମରନୁ କାମ୍ ହାସିଲ୍ କରୁଥିସନ୍, ସେମାନେ ବି କାମ୍ ନାଇଁ କରିଦିଅନ୍। ଇଟା ଜାନଲା ପରେ ବି ଯଦି ତମେ ନିସ୍ୱାର୍ଥ ଭାବରେ, ଯଦି ସେ ଆମକେ କିଛି ଦଉ ନାଇଁ ଦଉ, ଆମର୍ ମନ୍ ସଫା ଅଛି, ଆମେ କରିଦଉଁ ବୋଲିକରି ଯଦି ଭାବୁଛ ବେଲେ କରିପାରବ। ସତ୍ କଥା କି ନି କହ? ଯଦି ତମେ କିନି ଧର ଗୁଟେ ବିଗ୍ ଫ୍ୟାମିଲିରେ ଅଛ, ଧର ତମେ ତିନ୍ ଚାରିଟା ଦେହେରେନ୍ ଜେଠେନ୍ ଅଛନ୍, ଆର୍ ତମେ ଶାଶୁ ଶ୍ୱଶୁର୍ ସଭେ ହେଇକରି 10 ଲୋକ୍ ପରିବାର ହଉଛେ, ତମେ ଦୁଇ ତିନ୍ ମାନି ଶାଗ୍ ରାନ୍ଧିଦେଲ, ଭାତ୍ ରାନ୍ଧିଦେଲ, ମସ୍ତ ସରଲା। ତ ଠିକ୍ ଲାଷ୍ଟ ମୋମେଣ୍ଟରେ କିନି ତମର ଡେଢ଼ ଶ୍ୱଶୁର୍ କି ତମର ଦିଅର୍ କି ଯିଏ ବି ଗୁଟେ ଧର ଆନିକରି ଆସ୍ଲା କିଛି ଜିନିଷଟା, ତ ତମେ ସେ ଜିନିଷଟାକେ ରାନ୍ଧି ପାରବାର୍ ହାଲତରେ ନାଇଁ ନା, ତ ତମେ କାହାକେ ବର୍ଗି ନାଇଁ ପାର, କାରଣ ଏକ୍ସଟ୍ରା ସୁଇଟ୍ ବନବାର୍ ଅଛେ। ତ ଯଦି ନାଇଁ ବର୍ଗି ପାରୁଛ, ଫିର୍ ବି ମରେ କଟେ କରି ରାନ୍ଧୁଛ, ତ ନାଇଁ ରାନ୍ଧ। ଯାହାର ବର ଆଇଛେ ତାହାକେ ରାନ୍ଧି କର। ସୁଇଟ୍ ବନବା ଚକରେ କିନି ମୋର୍ ଏକ୍ଚୁଆଲି ମୋର୍ ସିଚୁଏସନ୍ ମୁଇଁ କହେସି, ମୁଇଁ କାହାର କଥା ନାଇଁ କହେ। ଆରୁ ଆମର୍ ଲାଇଫ୍ ଭିତରେ କାଣା ବିତିଥିସି ଆମେ ସେଟା, ମୁଇଁ ଏକ୍ସଟ୍ରା ସୁଇଟ୍ ବନୁଥିଲି। ଏବେ ବି ମୁଇଁ କରସି ଲୋକର୍ ହେଲ୍ପ, ଲେକିନ୍ ନିସ୍ୱାର୍ଥ ଭାବରେ, ମାନେ ସେ ମତେ ହେଲ୍ପ କରବା ଇ ଜିନିଷଟା ମୁଇଁ ଭାବି କରି କେତେବେଲେ ହେଲ୍ପ ନାଇଁ କରେ। ମୁଇଁ ମୋର୍ ମନରେ ଯାହା ଥିବା କିନି ମୁଇଁ ସେଟା କରିଦେସି। ଆର୍ ଯଦି ମୁଇଁ ସ୍ୱାର୍ଥ ରଖିକରି ହେଲ୍ପ କରମି, ସେଟା ମୁଇଁ ନାଇଁ କରିପାରେ, ସତ୍ କହେଲେ ବା। ତ ଧର ମୁଇଁ କାହାର କାଣା ଗୁଟେ ହେଲ୍ପ କରିଦେନି କି କାହାର କିଛି ଜିନିଷ୍ ବି, କାଗଜ ପତ୍ରରେ ବି କିଛି ହେଲ୍ପ କରିଦେନି, ସେ ମତେ କାଲ୍‌କେ ହେଲ୍ପ କରବା ବୋଲିକରି ମୁଇଁ ଜିନିଷଟା ଭାବିକରି କେବେ ବି ହେଲ୍ପ ନାଇଁ କରେ। ମୋର୍ ଗୁଟେ ଇଟା ନିଜର ମୋର୍ ପଲିସି ଏ। ତ ମୁଇଁ ଏକ୍ସଟ୍ରା ସୁଇଟ୍ ବନବା ଚକରେ କିନି ବହୁତ କିଛି ଜିନିଷ୍ ମୁଇଁ ଲସ୍ କରିଛେଁ। ତ ଏକ୍ସଟ୍ରା ସୁଇଟ୍ ଆର୍ ନାଇଁ ବନେ କାହାର ସାଙ୍ଗେ ବଲ ତ। ଲୋକର ଅସଲି ଚେହେରା ଦିଶି ଯାଏସି ଦିନେ ନା ଦିନେ। ତ ଚାଲ ଫିର୍ ଆଜିର୍ ଭିଡିଓଟାକେ ଶେଷ କରସି, ଫିର୍ ଗୁଟେ ଭିଡିଓରେ ଦେଖା କରମି। ଦେହ ବି ଭଲ୍ ନାଇଁ ଲାଗବାର୍ ମୋର୍। ଇ ଭିତରେ କିନି ମୋର୍ କଥା ଭିତରେ ବହୁତ ସାରା ସଚ୍ଚାଇ ଛୁପିଛେ, ଯେନ୍ଟା କି ଆପଣମାନଙ୍କର ସାମ୍ନାରେ ମୁଇଁ ଡାଇରେକ୍ଟଲି ବାହାର କରିକିରି ନାଇଁ କହିପାରୁଛେ। ମନ୍ ଭିତରେ ଥିସି ତ କହେଲେ ଯେ ହାଲକା ଲାଗ୍ସି କିନି, ହେଥିର୍ ଲାଗି କହିନେସି। ବାଏ ବାଏ ଫିର୍।